ହ୍ୟାଲୋ, ହାଇ, ନମସ୍କାର। ମୁଇଁ ସ୍ୱାଗତ କରୁଛେଁ ଆଉ ଗୁଟେ ପାର୍ଟକେ ଆମର୍ କୃଷ୍ଣଗୁରୁର। ତ ଇଟା ଦେଖ, ଆମର୍ ଆଡ଼େ କିନି ଆମେ ମାନେ ଆମର୍ ନାମଟା ଇ ପ୍ରକାର ନାମରେ କରସୁଁ ଆମେ। ତ ଭଗବାନଙ୍କର୍ ନାମ ତ ବହୁତ ପ୍ରକାର ଅଛେ, ଆପଣମାନେ ବି ଜାଣିଥିବେ। ତ କେନ୍ଟା ମହାମନ୍ତ୍ର କହେସନ୍, କେନ୍ଟା ମାନେ ଆହୁରି କେତେ ପ୍ରକାର ମାନେ ଅଖଣ୍ଡ ନାମ ଅଛେ। ତ ଭଗବାନଙ୍କର୍ ନାମ ତ ମାନେ ନିହାତି ଆପଣମାନେ ଗୁଟେ ନା ଗୁଟେ ଜାଗାରେ ଦେଖିଥିବେ ସମସ୍ତେ। ଆଉ କିଏ କେନ୍ ନାମଟା ଶୁଣିଛନ୍, ମୁଇଁ ଇଟା ସେଟା କହି ନି ପାରେ, ଲେକିନ୍ ଇଟା ଆମର୍ ଘରେ କିନି, ଆମର୍ ପଡ଼ାନେ ମାନେ ଆମେ ଇ କୃଷ୍ଣଗୁରୁ ନାମଟା କରସୁଁ। ତ କୃଷ୍ଣଗୁରୁଟା ଗୁଟେ ଅନୋଖା ନାମ ଏ। ଆପଣମାନେ କେହି, ମୁଇଁ ଭାବୁଛେଁ ଯେ ଆପଣମାନେ କେହି ନି ଶୁଣିଥିବେ କହିକିନା। କାଏଁଯେ କି ଇଟା କିନି ଭଗବାନଙ୍କର୍ ହର୍ ଭଜନକେ ନୂଆ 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 ସ୍ୱରଥି ଗୁଟେ ଗୁଟେ କୁହାହେସି। ତ ହେଥିଲାଗି ଆଶା କରୁଛେଁ ଆପଣମାନକେ ସମସ୍ତଙ୍କୁ ଭଲ୍ ଲାଗ୍ବା ମୋର୍ ଭିଡ଼ିଓ। ଆଉ ମୋର୍ ମାନେ ଚ୍ୟାନେଲ୍ରେ ଯେନ୍ ଯେନ୍ ମାନେ କିନି ନୂଆ ଅଛନ୍, ଦୟା କରିକିନା ସବସ୍କ୍ରାଇବ୍ କରିଦେବେ। ଯାହାକି ମୋର୍ ଭିଡ଼ିଓ ଭଲ୍ ଲାଗଲେ କିନି ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ମୁଇଁ ଆପଣମାନେ ସମସ୍ତେ ଭଲ୍ରେ ଥିବେ, ମୁଇଁ ବି ଭଲ୍ରେ ଅଛେଁ। ତ ଆପଣମାନେ ଏନ୍ତା ଡେଲି ଡେଲି ମୋର୍ ଭିଡ଼ିଓ ଦେଖିକିନା ମତେ ସପୋର୍ଟ କରୁଥାଉନ୍। ଆଉ ଭଗବାନଙ୍କର ଅଖଣ୍ଡ ନାମକେ ଶୁନିକିନା କିନି ଆପଣମାନେ ବି ପୁଣ୍ୟ ଅର୍ଜନ କରୁନ୍। ତ ଇଟା ମୁଇଁ ହେଥିଲାଗି ଆପଣମାନକେ ସେୟାର କରିଦେଇଛେଁ। କାଏଁଯେ କି ଯେନ୍ ଜାଗାରେ ଆଟେଣ୍ଡ ନି ହେଇପାରିଲେ ବି ଭଗବାନଙ୍କର ନାମ ଶୁନିଦେଲେ ଗୁଟେ ପୁଣ୍ୟ ମିଲସି ବୋଲିକିନା ଲୋକ୍ କହେସନ୍। ତ ଏଇଟା ହେଥିଲାଗି ସମସ୍ତେ ଦେଖ, ଆମର୍ ପୁରା ଘରର୍ କିନି ଏଇଟା ସେମାନେ ଛିଡ଼ା ହେଇଯାଇଛୁଁ, ଭଗବାନଙ୍କର ନାମ ମାନେ ଧରୁଛନ୍ ଯେ ସେ ମାନେ ଜିନିଷଟା ପୁରା ଫିଲ୍ କରବାର୍ ଲାଗି। ଆଉ ଭଗବାନଙ୍କର ନାମ ଧରଲେ କିନି ଗୁଟେ ଅଜୀବ୍ ପ୍ରକାର ଫିଲିଙ୍ଗସ୍ ହେସି, ଯେନ୍ଟା କି ମୋର୍ ପ୍ରାକ୍ଟିକାଲି ମୁଇଁ ବତଉଛେଁ ଆପଣମାନକେ। ଆଉ ଆପଣମାନେ ଯଦି ସେ ଭିତରେ ହଜି ଯାଇଥିବେ କିନି, ଯେତେବେଲେ ନାମ ଛାଡ଼ବେ କିନି, ମାନେ ମୁଇଁ ସିଓର କହେବି, ଯଦି ଆପଣମାନେ ଭଗବାନଙ୍କର ନାମରେ ହଜି ଯାଇଥିବେ, ଯେତେବେଲେ ନାମ ଛଡ଼ା ହେବା କିନି, ଆପଣଙ୍କର ଆଖିନୁ କିନି ଟିକେ ନା ଟିକେ ମାନେ ଆଁସୁ ବାହାରବା ହିଁ ବାହାରବା, କାନ୍ଦି ପକାବେ ଯେତେବେଲେ ଭଗବାନ ଛାଡ଼ିକିନା ଯିସନ୍, ନାମ ଛଡ଼ା ହେସି। ତ ଆମେ ଆକ୍ଚୁଆଲି ଆମର୍ ଘରର୍ ସମସ୍ତେ କିନି ମାନେ ଭଗବାନ କୃଷ୍ଣଙ୍କର ବହୁତ ବଡ଼ ମାନେ ସମସ୍ତେ ମାନେ ଭକ୍ତ ଆଉଁ। ଆଉ ଆମର୍ ଘରେ ମୁଲୁନ ମୋର୍ ମାନେ ଦାଦା ଆଇମା ଟାଇମ୍ନୁ ଆମର୍ ଘରେ କୃଷ୍ଣ ଗୁରୁ କହେଲେ ଗୁଟେ ପୁରା ଅଲଗା ପ୍ରକାର ମାହୋଲ ହେଇଯିସି। ଆମର୍ ମାନେ ଘରେ ବୈଠିକି ବାଲା କୃଷ୍ଣ ଗୁରୁ ବି କରାହେସି। ତ ଏଇଟା ଆକ୍ଚୁଆଲି କିନି ମାନେ ମୋର୍ ଚାଚାର ବେଟି ଛୁଆ ଯେତେବେଲେ କିନି ଟିକେ ତାର୍ ଦେହ ଖରାପ ହଉଥିଲା ସବୁବେଲେ, ଛୋଟ୍ଟେ ଥିଲା, 4-5 କ୍ଲାସ୍ ପଢୁଥିଲା। ତ ହେତେବେଲେ ଆମେ ତାର୍ ଲାଗି ଏଇଟା ଆକ୍ଚୁଆଲି କର୍ମୁ କହିକିନା ଚାଚା ଚାଚି କହିଥିଲେ। ଆଉ ଯେନ୍ଟା କି କିନି ମାନେ ଆମେ ସେ ଭଗବାନଙ୍କର୍ ଲାଗି ହିଁ ମାନେ ତାକେ ଭଲ୍ କରି ପାରଲୁ। ମାନେ ଦେଖ, ଅନ୍ଧବିଶ୍ୱାସ ତ ନୁହେଁ ସେ, କାଏଁଯେ କି ଦୁନିଆଥି ଯଦି ଭଗବାନ ଅଛନ୍ କିନି ତ ମନ୍ତ୍ର ତନ୍ତ୍ର ସବୁ ବି ଅଛେ। ତ ହେଥିଲାଗି ମାନେ ଆମେ ତାକେ ହର୍ ଜିନିଷ୍, ଆମେ ଏନ୍ତା ନୁହଁ ଯେ ମୁରୁଖ୍ ନୁହଁ ଯେ ଆମେ ଖାଲି ଭଗବାନକେ କରିକିନା ତାକେ ଭଲ୍ କରି ପକାନୁ। ମାନେ କେତେ ମେଡ଼ିକାଲ୍, କେତେ ଇଏ, ମାନେ ବହୁତ ଚେଷ୍ଟା କଲା ପରେ କିନି ଲାଷ୍ଟକେ ଆମେ ମାନେ ଭଗବାନଙ୍କର୍ ଶରଣ ନେଇଥିଲୁ, ଯେନ୍ଟା କି ଆଜକା ମାନେ କହେଲା ବେଲେ ବି ପୁରା ଅଜୀବ୍ ଲାଗି ଯାଉଛେ, ମାନେ ସେ ସବୁ ଜିନିଷ୍ ମନେ ପଡ଼ିଯିସି। ମାନେ ଏନ୍ତା ଟାଇମ୍ ଥିଲା ଯେ କିନି ଆମର୍ ଘରେ ଟୋଟାଲ୍ ଦିନ୍ ଦିନ୍ ରାତ୍ ରାତ୍ ରନ୍ଧା ନି ହଉଥିଲା। ଆଉ ଆମର୍ ମାନେ ଜାନିଛନ୍ ଆପଣ, ମୁଇଁ ମାନେ ବର୍ଷେ ହେଲାନ ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକିନା, ତ ଆପଣମାନେ ସମସ୍ତେ ଜାନିଛନ୍ ଯେ ଆମର୍ ଫ୍ୟାମିଲିଟା ଗୁଟେ ବଡ଼୍ ଫ୍ୟାମିଲି ଆଉ ଆମେ ଜଏଣ୍ଟ ଫ୍ୟାମିଲି ହିସାବରେ ଚଲସୁଁ। ମାନେ ନାମ ମାତ୍ର ଆମର୍ ଘର୍ ଅଲଗା ଅଲଗା ଅଛେ, ଲେକିନ୍ ଆମେ କିନି ମାନେ ସବୁ ଜିନିଷ୍ ଆମର୍ ଗୁଟେ ଥି ଏ। ତ ଆମର୍ ଦୁଃଖ୍ ସୁଖ୍ ଭଲ ମନ୍ଦ ସବୁ ଜିନିଷ୍ କିନି ଆମେ ସମସ୍ତଙ୍କେ ସବୁ ମାନେ ସବୁ ସେୟାର କରସୁଁ। ତ ସେଥିଲାଗି କିନି ଇଟା ତାର୍ ଲାଗି ଆକ୍ଚୁଆଲି କରାହଉଥିଲା। ତ ଇଟା ଫାଇନାଲି ମାନେ ତାକେ ଯେତେବେଲେ ଏଖେନ୍ ମାନେ 18-19 ବରଷ୍ ହେଇଗଲାନ, ତ ବେଶୀ ଦିନ୍ ନି ରଖନ୍, ମାନେ ଏନ୍ତା ବଦଲା ଜିନିଷ୍ କହେସନ୍ ଲୋକ୍। ତ ହେଥିଲାଗି ଇଟା ମାନେ କରିଦେଲୁ। ଆଉ ଆପଣମାନେ ବି ମାନେ ମୁଇଁ ଚାହୁଁଛେ ଭଗବାନଙ୍କର୍ ନାମକେ ଶୁନିକିନା ଆପଣମାନେ ବି ପୁଣ୍ୟ ଅର୍ଜନ କରୁନ୍। ଆଉ ଟିକେ ନା ଟିକେ ଟାଇମ୍ ବାହାର କରିକିନା କିନି ମାନେ ମୋର୍ ସଜେସନ୍, ମୁଇଁ ଭାବସିଁ ହେନ୍ତା, ଆଟଲିଷ୍ଟ ମାନେ 5 ମିନିଟ୍ ଦିନେଥି ଭଗବାନଙ୍କର୍ ଲାଗି ଟାଇମ୍ ବାହାର କରବେ। କାଏଁଯେ କି ସାରା ଦୁନିଆକେ ସେ ହିଁ ଚଲଉଛନ୍। ଆମେ ଯେତେ ମଡ଼ର୍ନ ହେଇଗଲେ, ଯେତେ ମାନେ ଆମେ ଟେକ୍ନୋଲୋଜି ବାହାରି ଗଲେ ବି, ଆଖିର୍କେ ଡକ୍ଟର ମାନେ ମେଡ଼ିକାଲ ଲାଇନ୍କେ ଯେତେବେଲେ ଯିବେ ବି, ଆଖିରି ଟାଇମ୍କେ ହିଁ ଡକ୍ଟର ଯେନ୍ତା ବି କହେସନ୍ କି ଭଗବାନଙ୍କର୍ ଭରସା ଏ କହିକିନା। ତ ହେଥିଲାଗି ଯେତେ ମଡ଼ର୍ନ, ଯେତେ ସାଇନ୍ସ, ଯେତେ ଯାହା ଡେଭଲପ୍ ହେଲେ ବି ଭଗବାନଙ୍କର୍ ନାମ ନେବାଟା ସୁନିଶ୍ଚିତ ଏ। ଆପଣମାନେ ହେଥିଲାଗି ଏଖେନ୍ ମାନେ ଦିନେଥି ମାନେ ନିହାତି ଯିଏ ଆମକେ ଜନମ୍ ଦେଇଛେ, ଯିଏ ଆମକେ ମାନେ ଆନିଛେ ଏଇ ଦୁନିଆକେ, ତାର୍ ଲାଗି ଆଟଲିଷ୍ଟ ମାନେ 5 ମିନିଟ୍ ନିହାତି ଟାଇମ୍ ବାହାର କରବ। ବହୁତ ଭଲ୍ ଲାଗ୍ସି, ସୁକୁନ୍ ଲାଗ୍ସି। ଆଉ ଏଇଟା ତ ମୁଇଁ ନି କହେବାର୍ ଯେ ମାନେ ପୁରା ପୂଜା ପାଠ ଧ୍ୟାନ ମଗ୍ନ କରିଦିଅ, ନିଜର୍ କର୍ମ କଲେ ହିଁ ସବୁ ମିଲ୍ସି କହିକିନା ଭଗବାନ ବି କହେସନ୍। ତ 5 ମିନିଟ୍ ନିହାତି ଆଟଲିଷ୍ଟ ମାନେ ବାହାର କରବ, ନି ଭୁଲବ। ଆଉ ଆପଣମାନେ, ମୁଇଁ ଏଇଟା ଚାହୁଁଛେ ଯେ ମାନେ ଆଉ ମାନେ ଅଡ଼ିଓ ନି କହେ, କାଏଁଯେ କି ଆପଣମାନେ ଇ ନାମକେ ଶୁନିକିନା କିନି ଜାନୁନ୍ ଯେ ଆମେ କେନ୍ ନାମକେ ଧରସୁଁ ଭଗବାନଙ୍କର୍, ଆମର୍ ଆଡ଼େ କେନ୍ତା ହେସି, ଆପଣମାନଙ୍କର୍ ଆଡ଼େ ଇ ନାମ କି ହେସି କି ନି, ମତେ କମେଣ୍ଟ କରିକିନା ଜଣାବେ। ଆପଣମାନେ ଭିଡ଼ିଓରେ ଯୁଡ଼ି ହେଇକିନା ରହୁନ୍। ଭଲ୍ ଲାଗଲେ ମତେ ନିହାତି ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଆପଣମାନେ ଏନ୍ତା ମୋର୍ ମାନେ ଭିଡ଼ିଓକେ ଦେଖୁଥାଉନ୍। ମୁଇଁ ଆପଣମାନକେ ହର୍ ଜିନିଷ୍, ମୁଇଁ ଆମର୍ ଘରର୍ ଛୋଟ୍ ମୋଟ୍ ଯାହା ଓକେଜନ୍ ହେସି କିନି ମୁଇଁ ଆପଣମାନକେ ସେୟାର କରସି। ଆଉ ଆପଣମାନେ ତ ସବୁବେଲେ ଜାନୁଥିବେ ଯେ ମୁଇଁ ଇଟା ସେଟା ଭିଡ଼ିଓ କରବାର୍ ଲାଗି ଟିକେ ପସନ୍ଦ ନି କରେ। ତ ହେଥିର୍ଲାଗି ମୁଇଁ ପ୍ରାୟ ପ୍ରାୟ କିନି ସବୁବେଲେ ଏନ୍ତା ଆମର୍ ଘରର୍ ଯାହା ଫ୍ୟାମିଲି ଫଙ୍କସନ୍ ଓକେଜନ୍ ହେଲା କି ଆମର୍ ଘରର୍ ବାରେ ହେଲା, ଇ ସବୁ ଜିନିଷ୍ ମୁଇଁ ଆପଣମାନକେ ସେୟାର କରସି। ଆଉ ମାନେ ଡେଲି ଆପଣମାନକେ ଭିଡ଼ିଓ ଦେଇ ନି ପାରବାର୍, ହେଥିର୍ଲାଗି ତ ମତେ ବି ଭଲ୍ ନି ଲାଗେ। ବଟ୍ କାଁ କରବ, ମାନେ ଗୋଟେ ମ୍ୟାରେଜ୍ ପର୍ସନ୍, ଗୋଟେ ଘରର୍ ବହ, ଗୋଟେ ଘରର୍ ବେଟି ହେଇଗଲେ କିନି ବହୁତ୍ଟେ ଜିନିଷ୍ ମାନେ ଜିମ୍ମେଦାରୀ ପଲେଇ ଆଏସି, ଯେନ୍ଟା କି ସେ ସବୁ ଜିନିଷ୍ ବି ଆଟେଣ୍ଡ କରି ଲାଗ୍ସି। ତ ମୁଇଁ ହେଥିର୍ଲାଗି କିନି ଏଠି ସେଠି ଟିକେ ପଲେଇ ଯିସି, ପଲେଇ ଆଏସି, କାଏଁଯେ କି ତାଙ୍କର୍ ଅଫିସ୍ ଛୁଟି ନି ଥାଏ, ତ ମତେ ହିଁ ଆଟେଣ୍ଡ କରି ଲାଗ୍ସି। ତ ହେଥିର୍ଲାଗି ମୁଇଁ ସବୁ ଜାଗାରେ ବସିକିନା ମାନେ ଇ ସବୁ ଜିନିଷ୍କେ ମାନେ ଧ୍ୟାନ୍ ନି ଦିଏଁ, କାଏଁଯେ କି ଯେତେବେଲେ ମୁଇଁ ଫ୍ରି ଟାଇମ୍ ପାଏସି କିନି, ହେତ୍କି ବେଲେ ହିଁ ମୁଇଁ ଭିଡ଼ିଓ ବନାସି। ଆଉ ଯେତେବେଲେ ଫ୍ୟାମିଲି ସାଙ୍ଗେ ଥିସି, ଫ୍ୟାମିଲି ଟାଇମ୍ ମୁଇଁ ସ୍ପେଣ୍ଡ କରସି ନିହାତି, କାଏଁଯେ କି ମୁଇଁ ଘରୁ ଦୂରେ ଥିସି, ତ ମତେ ଫ୍ୟାମିଲି ଟାଇମ୍ ସ୍ପେଣ୍ଡ କରବାର୍ ଲାଗି ହେଥିର୍ଲାଗି ଭଲ୍ ଲାଗ୍ସି। ତ ମୁଇଁ ସେ ସବୁ ଟାଇମ୍ରେ କିନି ମୋବାଇଲ୍ ଧରିକିନା ନି ବସେ କି ମୁଇଁ ଏଡ଼ିଟ୍ ଫେଡ଼ିଟ୍ କରବାର୍ ଲାଗି ଟିକେ ପସନ୍ଦ ନି କରେ। ତ ହେଥିର୍ଲାଗି ମୁଇଁ ଯେତେବେଲେ କ୍ୱାର୍ଟର ନେଇକି ପଲେଇ ଆଏସି କିନି, ଇ ସବୁ ଜିନିଷ୍ ଭିଡ଼ିଓ ଷ୍ଟୋର୍ କରିକିନା ଆପଣମାନକେ ସେୟାର କରସି ଏଡ଼ିଟ୍ କରିକିନା। ତ ଆପଣମାନେ ଯିଏ ଯଦି ମୋର୍ ଭିଡ଼ିଓ ଡେଲି ପାଇବାର୍ ଲାଗି ଚାହୁଁଛନ୍, ଚେଷ୍ଟା କରିବି ମୁଇଁ ଏଥର ଡେଲି ଡେଲି ଭିଡ଼ିଓ ଦେବାର୍ ଲାଗି ନିହାତି। ତ ଆପଣମାନେ ଭଗବାନଙ୍କର୍ ନାମ୍ ଶୁନିକିନା ଆପଣମାନେ ବି ପୁଣ୍ୟ ଅର୍ଜନ କରୁନ୍। ଭଗବାନଙ୍କର୍ ନାମ୍ ଯିଏ ଶୁନଲେ ସେ ମାନେ ତ୍ରାହି ପାଏସି ବୋଲିକିନା ଲୋକ୍ କହେସନ୍। ଆପଣମାନେ ଜୁଡ଼ି ହେଇକିନା ରହୁନ୍ ଭିଡ଼ିଓରେ। ଜୟ ଜଗନ୍ନାଥ।